ଯିବାର ପ୍ଲାନ୍ ଅଛେ କି ନି ନ? ଇନ ବୋ, ତୁମେ ଘରେ କାଣା ଠୁକଲ କତ? ଯୋଉଛେଁ ବୋଲଛେଁ ତ, ଯା ମତେ ନି ରହି କେ ନି ଦେବାର ବୋ ଘରେ କା, ନି ଯିବୁ ବୋଲେ ମୁଇଁ ନି ରହି ଦୋ ଭାଗ ବୋଲଛନ୍। ହମର ଘରେ ବି ସେଇଟା ହେଇଗଲା ହୋ, କାଣା ବୋଲବ? କାଣା କହୁଛନ୍? ସ୍କୁଲ ଯଦି ନି ଯିବୁ ବୋଲେ କି ନି, ହଁ। ଭାତ ତୁନ କିଛି ନି ଦିମୁ ବୋଇଲେ, ନି ଖାଇଲେ ତ ମରିଯିବ। ଆ, କେନ୍ତା କରବ? ଯିବାର କେ ହିଁ ପଡ଼ବା ବୋଇଲି, ବୋଲେ କେନ୍ତା କରମା କହ? ଏ ବୁଆ, ସ୍କୁଲ ଗଲେ ଫସଲ, ନି ଗଲେ ଫସଲ, ହେଁ? ସେ ମାଷ୍ଟର ଗୁଟେ କାଣା ଗୁଟେ ପଢ଼ଉଥିବା ଯେ ତ କିଏ କିଛି ବୁଝି ପାରଲେ ତ ହେଲେ। ହେଟା ତ। ଆ ଦେଖ, ହେଁ? ବକ ଲେଖା ଏନ୍ତା। ଦେଖିଲେ ଏଇଠି ଦେଖିଥିବ। ମନର କଥା ମନ ଜାନୁଛେ ବା, କିଏ ଜାନବା କହ ତ, ହେଁ? ହଁ। ଯେନ୍, ଇ କେନ୍ତା କରମା, ଯିମା? ହେଇ, ଯୋ, ଯୋ, କେନ ଲୁକି ଦେମା। ଇ, ସେଟା ଆନିଛ? ସେଟା, ସେଟା। ହଁ, ଧରିଛେଁ। ଧରିଛ? ଧରିଛେଁ। ବେ, ଯୋ ତ ନେ ଆମର ଆଡ୍ଡା ଯିମା। ଯୋ। ବାବୁ, ହଁ। ଚଲ। ହଁ ଆଜ୍ଞା, ନମସ୍କାର, ନମସ୍କାର। ହଁ, ଆଜି ଏଖେନ୍ ତ ସ୍କୁଲ ଖୋଲା ହେଲା। ଆଉ କଣ କରୁଛି? କାଁ କଣ ଚାଲିଛେ? ଏଟା ଲକଡାଉନ ତ ଖୁଲିଛେ। ହଁ, ନମସ୍କାର। ହଁ, ନମସ୍କାର, ନମସ୍କାର। ହଁ ଆଜ୍ଞା। ହଁ ଆଜ୍ଞା, ଆଜି ଛୁଆମାନେ ଫିର ଆସିଲେ ନା। ଠିକ୍ ଅଛେ, ଠିକ୍ ଅଛେ। ହଉ ସେ ରଖୁଛେ। ଆଚ୍ଛା। ଆଉ ବାବୁମାନେ ଆସିଲ? ହଁ, ଆସିଗଲୁ। ତମେ ଦୁଇ ଲୋକ ନ ଆସିଛ? ହଁ। ହଁ। ଆସେ ଦୁଇ ଲୋକ କାହିଁ ଗଲେ? ଆପଣଙ୍କର ଫେଭରେଟ୍ ଷ୍ଟୁଡେଣ୍ଟ କେଁ? ହଁ। ଓହୋ, ଆଜ୍ଞା, ସେମାନେ ତ ତାକର ମେନ୍ ଗେମ୍ ଚଲେଇଛନ୍ ଆଉ କାଣା? ହେବେ ଟେ କେତେ ଫିର ଆଗ ଦିନ ନି ପଢି ପାରନ୍ତ, କିଏ ଅଛନ୍ ତମେ ଦେଖିଲ କେନ୍? ଆସୁନ୍। ତାକର ମେନ୍ ଅଡ୍ଡା ଥି ଅଛନ୍। ଖୋ, ସେ ଆଡ୍ଡା ନେ ଅଛନ୍? ହଁ। ହେଗରା କେଭେ ଫିର ଆଗକେ ନି ବଢି ପାରନ୍। ବୋଇଲେ କେନ୍ତା କର୍ମା? ତାକୁ ଚାଲ ଆନମା ଯୋ। ଯୋ। ପିଟି ମାରି କରି ହେଲେ ଆନମା, କାଁ କର୍ମା କହ? ଚାଲ, ଆନମା ଯୋ। ନେ ବୁଆ, କେତେ ଦୂର ଯିମା? ଇନେ ବସ୍। ଇନେ ବସ୍, ଇନେ। ବସ୍। ଇନେ ବସ୍। ହରା, ହରା। ଓ ହରେ, ଇ ବେଗ୍ ନେ ତୁ, ପଡ଼ି ତୁ। ମା ଫିକି ଦେ। କେନ ପଢ଼ି ବସ୍, ବସ୍, ବସ୍। ଆମେ? ଆମେ କେନ ପଢ଼ି ଯିମା ଯେ? ହଁ, ହଁ, ବସ୍। ହଁ। ହଁ, ରୋଡ ବସ୍। କେତନା ଆତି ବାହାରଲା। ହଁ, ବସ୍। ବାହାରଲା, ବାହାରଲା। ଦେ ଯୋଡ଼େ। ଧର୍। ଚଲ୍, ପକା। ଖେକାନି ନି କରବୁ। 2 ଟଙ୍କା ଦେବୁ ଲେକିନ୍ ହାରି ଗଲେ କହି ଦଉଛେଁ, ତୁଇ କେବେ ଦଉନି। ତୁଇ ଖେକାନି କରସୁ ଗା ୟାର। ହଁ। ଏ ର, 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 ମୋର୍ ଦୁଇଟା ପଡ଼ିଛେ ର। ତୁଇ ଖେକାନି କରସୁ। ଦୁଇଟା ପଡ଼ିଛେ। କହିଛେଁ। ସତେ ଦୁଇଟା ପଡ଼ିଛେ। ମୁଇଁ କହିଛେଁ। ପିଟବି ନା ତ, ତୁଇ ଖେକାନି ରେ, ଦୁଇଟା ପଡ଼ିଛେ। ନି ର, ଦେଖମା, ର, ର, ଦେଖମା, ଦୁଇଟା ପଡ଼ିଛେ। ର, ଦେଖମା। ଦେଖବୁ, ଦୁଇଟା ପଡ଼ିଛେ। ତୋର ମୋର୍ କର୍ମା। ହଁ। କେ ପହଲା ପକାଲା? ତୁଇ ପକାଲୁ। ମୋର୍ ହେବା ନା? ହଁ। ମୋର୍, ତୋର୍, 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 ମୋର୍, ତୋର୍। ଦେଖୁଛୁ କି ନି? ଦେଖୁଛେଁ। ତୋର୍, ମୋର୍, ତୋର୍, ମୋର୍, ତୋର୍। ଆଉ ମୋର୍ ଟା? ତୁଇ କିଏ ହବ? ବେଟେ, ତମେ ଏଟା କାଣା କରୁଛ ରେ? ହାଁ? ଶଲେ ତମେ ପଢ଼ି ଯିବାର ଛାଡ଼ି ତମେ ଏଟା କାଣା କରୁଛ ଏଟା? ଡେଲି ଡେଲି କେତେ ତମକେ ଡାକିକି ଯିବାରକେ ପଡୁଛେ? ଆଜ୍ଞା, ନାଇଁ ଛାଡ଼ି ଦଉଁ ଦିନେଟା। ଦିନେଟା ତମେ କାଣାଟା କରୁଛ ଏଠାନେ? ହାଁ? ଏ ଦିନେ ଛାଡ଼ି ଦଉଁ। ଦିନେ କାଣା, ତମେ ଚାଲ, ଏଖିନି ପଢ଼ି ଚାଲ। ଏଖି ଦିନେ, ଦିନେ ଆଜ୍ଞା। ମୁଇଁ ନି ଯାଏ। ଆଜ୍ଞା, ମୁଇଁ ନି ଯାଏ। ଟେକ, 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 ଟେକ। ମୁଇଁ ନି ଯାଏ। ହେଲେ ମାରବି। ଦେ, ପୁରା ଜାନବୁ, ହେଲା? ମୁଇଁ ନି ଯାଏ। ଚାଲ, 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 ଚାଲ। ଇତାର ଗୋଡ଼ ଧର, ଆଜ୍ଞା, ଫଟୋ, ଗୋଡ଼ ଧର। ଫଟୋ, ଫଟୋ କେ ନାଉ ନା ତ ଭିଆଇ କରି ଖେଲବେ। ହଁ, ଚାଲ, ଫଟୋ, ଫଟୋ ଦେ, ଦେ। ଫଟୋ ଦେ। ଏ, ଦେ, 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 ଦଉଛେ, ଦଉଛେ। ଫଟୋ ଦେ। ମୁଇଁ କେନେ ପକେଇଦେଲି। ଫଟୋ ଦେ, ଫଟୋ ଦେ। ଦେ, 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 ଦେ। ଫଟୋ ଖେଲୁଛ ଭେଟେ। ହେଟ୍, ଚୁଡ଼ା ସଲେ। ଧର, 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 ତାକେ ଧର, ଧର। ଧର, ବଟାକେ। ଚାଲ, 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 ଧର। ଚାଲ। ଆଜ୍ଞା ଗୋ। ଆଜ୍ଞା ଗୋ, ଆଜ୍ଞା ଗୋ, ଠିକ୍ ଚଲାଇ, ଚାଲ, ଠିକ୍, ଚାଲ। ଚାଲ, ଚାଲ। ଆଜ୍ଞା, ଆଜ୍ଞା। ଠିକ୍ ଆଜ୍ଞା। ମୁଇଁ ଭାଗବି, ମୁଇଁ ଭାଗବି ଆଜ୍ଞା। ଧର ତୋର ବୁଲାଉନା। ମାରିବି ତ ନି। ଧର ତୋର ବୁଲାଉନା। ଆଜ୍ଞା, ମତେ ପେଟ। ନି ପିଟବୁ ନାଇଁ ହେଲେ, ତୋର ରକମ ନେ ତ ହେନ୍ତା। ସର୍, ଆଜି ଟିକେ ବସମି। ବେଟେ, ପାଞ୍ଚ ମାନେ ତୋର ମୁଣ୍ଡେ କାଣା କାଣା ବସା କଲେ କଲେ ଭଲସେ। କାଁଟା ହେଲା ଗୋ ତମକେ? ପାଠ ପଢ଼ବାର୍ କେ ମନ୍ ନି ଲାଗବାର୍ କେ, ହେଁ? ନାଇଁ ଆଜ୍ଞା। କାଁଟା ହେଲା ଯେ? ତମକେ କାଣା ଭୂତ ଢୁକସି କେଁ ତମର ପାଠ ପଢ଼ଲା ବେଲେ? ଆଜ୍ଞା, ପଢ଼ାସନ୍ ଯେ ତ ବୁଝି ନି ହୁଏ, କାଣା ବଙ୍କ ଲେଖା ବଇଥି। ତୋର ଅକଲ ଟିକେ ଥିତା ହେଲେ ବୁଝି ହେତା ବୋ। ଇ ପାଠଟା କାଣା ଜାନିଛୁ? ସରସ୍ୱତୀ। ଇ ସବୁ ଆମନେ ବି ସରସ୍ୱତୀ ଥିଲା, ଦେଇଛୁ, ଦେଇଛୁ କି? ବଟେ ତମର କଥା ଲାଗଲ, ହାଁ? ପଢ଼ବ, ମୁନୁଷ ବନବ, କେତେ ଲୋକ୍ କେତେ ପଢ଼ି କରି, କେତେ ଲୋକ୍ କାଣା କାଣା ବନି ଗଲେ। ତମର ଅକଲ ଟିକେ ଅଛେ? ତମର ମା ବାପା କାଣା ପଢ଼ଉଛନ୍ ତମକେ ଘରେ? ହେଁ? ଲକଡାଉନ ଥିଲା, ଏଖେନ୍ ଲକଡାଉନ ଖୁଲଲା ନ, ତମେ ମାନେ ଆସବାର କଥା ପଢ଼ି, ତମକେ ଯାଇକରି ଖୁଜି ଖୁଜି କରି ଆନବାର୍ କେ ପଡୁଛେ। ତମେ ଏତ୍କି କରି ବୁଦ୍ଧି ବିବେକ୍ ନି ହେତା, ହେଁ? କାଣା କାଣା କରୁଥିଲ ବସନେ? କାଣା କରୁଥିଲ ଏନେ? ଏ ମା, ଖେଲୁଥିଲୁ ଆଜ୍ଞା। ଖେଲୁଥିଲୁ ବେଶୀ। ବେଟା। ବସେ ହିମ୍ମତ ଦେଖଲ କେତେ, କେତେ ପଲଉଛି। ଛାତି ପକଉଛି ପୁରା। ସେମାନେ ଦେଖ ନା କେନ୍ତା ଆସି କରି ପଢୁଛନ୍ ଯେ, ଆଉ ତମେ ମାନକେ କାଣା ଲାଗୁଛି? ନି ଆସବାର୍ ଯେ? ମୁଡ଼େ କିଛି ଢୁକେନି। ମୁଡ଼େ କିଛି ଢୁକେନି। କାଣା କାଣା ଢୁକିଛି ଏଖେନି ଭରାବି ଯେ ରନ। କାଣା କାଣା ବନବାବୁ? ଏ ଆଉ ତୁଇ କାଣା ବନବୁ କହ ତ? ମୁଇଁ ଗୁଟେ ନା ପୁଲିସ ବନବି, ସାରା ଚୋର୍ ମାନକୁ ଧରବି। ଏକ ନମ୍ବର, ତୁଇ ବଢ଼ିଆ। ଦେଖଲୁ କାଣା ବନବା ଯେ? ପୁଲିସ ବନବା, ସବୁ ଚୋର୍ ମାନକେ ଧରବା। ଆଉ ତୁଇ କାଣା ବନବୁ ବାବୁ? ନା, ମୁଇଁ ଇଞ୍ଜିନିୟର ଟେ ବନମି, ସ୍କୁଲ ବନାମି, ଆଉ ସେ କାଣା କହେସନ୍ କି ହସ୍ପିଟାଲ ବନାମି। ଏକ ନମ୍ବର, ସାବାସ, ସାବାସ। ଦେଖଲୁ, ସେ ଇଞ୍ଜିନିୟର ବନବା। ଆଉ ତମେ ମାନେ କାଣା ବନବ? ତୁଇ କାଣା ବନବୁ? ତୁଇ କାଣା ବନବୁ? ମୁଇଁ ବଡ଼ ହେଇକରି କିନି ଇଟାର ଘର ସେଟାର ଘର ଯିବି, ଆଉ କାହାର ଘରୁ ପଖାଲ ମୁଠି ଚୁରି ଆନିବି, କାହାର ଘରୁ କାଁଟା ଚୁରି ଆନିକରି ଖାଇବି ଆଜ୍ଞା, ଭୋଗ କରସି। ତୁଇ ହେନ୍ତା ନି କରିବୁ। ତତେ ହଁ ଆଜ୍ଞା, ମୁଇଁ ବି ଭାବୁଛି। କମ୍ ଲୋକ ଚୋର ଚୁହାଡ଼ ବୁଲୁଛି। ବାବୁ, ପିଟଲେ କେନ୍ତା ହେବା? ନା, ମାରି ଚୁରି ନେଇ। ବସ, ବସ। ଆଉ ତୁଇ କାଣା ବନବୁ? ମତେ ଲାଗୁଛେ ଭଲ୍ ଜିନିଷଟେ ବନବା ଲେଖା ଲାଗୁଛେ। ଆଜ୍ଞା, କହେମି? କହ, ଭଲ୍ ଭଲ୍ କରି କହେବୁ। ହଁ ଯେ, ଖସନ୍ ନା ବୋ। ଆଜ୍ଞା, ମୁଇଁ ମୋର୍ ଛୁଆର୍ ବୁଆ, ମୋର୍ ମାଇଝିର୍ ଘଇତା ବନମି ଆଜ୍ଞା। ବେଟା, ତୁଇ କାଁଟା କରି ଯାଇଛୁ? ବେଟା, ବସ ନା। ଛୁଆର୍ ଘଇତା ଆରୁ ତମେ ମାଇଝିର୍ ଡରେଇ ଦେସ ଆଜ୍ଞା। ହେଲା। ମୁନୁଷ ବନବୁ, ମୁନୁଷ। ତମର ମୁଡ୍ ମାନକେ କାଣା ଦେଇଛ? ଲକଡାଉନ ହେଲା ଯେ କାଣା କାଣା ଶିଖିଛ ବୋ ତମକେ? ଅନଲାଇନ ଥି ତମକେ ପଢ଼ା ଯାଇଥିଲା, ତମେ କେନ୍ ଯାଇଥିଲ? ଆଜ୍ଞା, ମୁଇଁ ଅନଲାଇନ ଥି ଖୁବ୍ ପଢ଼ି ଦେଇଛେଁ, ଇ ବି ପଢ଼ିଛି ନା, ପଢ଼ିମୁନି। ପଢ଼ଲା। ହଁ। କାଣା କାଣା ପଢ଼ିଛ କହ ତ? କାଣା ପଢ଼ିଛ? ତମେ ନି ଜାନିଥିବ କି ପଢ଼ି। ଆଚ୍ଛା, ଠିକ୍ ଅଛେ, ତମେ ପଢ଼ିଛ ତ? ଇ ମାନେ ନି ଜାନିଥିବେ ନା ବାବୁ, ଆମେ ଖୁବ୍ ପଢ଼ିଛୁଁ। ଠିକ୍ ଅଛେ, କାଣା କାଣା ପଢ଼ିଛ ଯେ ଏଖନି ପଚରାବି? କେତେ ପଢ଼ିଛ କି? 9 କ୍ଲାସ ନା? ହଁ, 9 କ୍ଲାସ। ନଖ କାନା ଟିକେ ହାକ ତ। ଆଗେ ଦେ, ଖାଡ଼ା ହେଇ ଦେ, ଆଗେ ଦେ। ନଖ କାନା ଟିକେ ହାକ। 9 ଏକେ 9। 9 ଦୁଣେ ମୁଇଁ ନି ଜାନି। ହଁ? 9 ତିରି କେ ଜାନିଛେ? ବାବୁ। 9 ଚଉଟା ର ଭାବସି। ବେଟା, 9 9 କେତେ? କେ ଜାନେ ଆଜ୍ଞା? କେ ଜାନେ ଆଜ୍ଞା? ବସ, ଟିକେ ବଲେ। ବେଟା, ତୁଇ ନଖ କାନା ନୁହେଁ ଜାନେ, 9 କ୍ଲାସ ପଢୁଛୁ, ନଖ କାନା ନୁହେଁ ଜାନେ। ଇଟା ଶିଖିଛ ଲକଡାଉନ ଥି। ସରକାର ହେତେ ହେତେ ତମକେ ସୁବିଧା କରିଦେଲା, ଆସବ, ପଢ଼ି କରି ତମେ ଭଲ୍ ମନୁଷ ହେବ ବୋଲି କରି, ଆଉ ତମେ ନୁହେଁ କାଣା କରୁଛ ବୋ ଏଠାନେ? ଆଜ୍ଞା, ଅନଲାଇନ ଥି ସାହିତ୍ୟ ବହିର ଗାନା ଗୁଟେ ଗାମି। ହଁ, ଗା ତ। ହେଁ? ଗା। ଲଲକୁଆଁ କେ ଆପେ ନେଇ, ମୁଇଁ ଯାଉଛେଁ ବୁଲି। ଆଜ୍ଞା, ପିଟୁନ୍ ମତେ। ବସ୍, କଲେ, କଲେ। ପୁରା ଡରାତ ଆଜ୍ଞା। ପାଠ ଚୋର କଲା। ଭାଗ ମା। ତମେ ଭାଗବ, କାହିଁ ଭାଗବ? କାହିଁ ନି ଆଜ୍ଞା, ସବୁ ଠକି ଦେଲା ଏଟା। ତମେ ଇଟା ପଢ଼ିଛ ଅନଲାଇନ ଥି? ନାଇଁ, ମୁଇଁ ପଢ଼ି, ମୁଇଁ ବି ନି ପଢ଼ି। ତମେ ମାନେ ନି ପଢ଼ିବ? ହେଁ? ଆଜ୍ଞା, ଆମେ ପଢ଼ିଛୁ ତ ପୁରା ଗୁଟା ଗୁଟା ପଢ଼ିଛୁ। କାଣା କାଣା ପଢ଼ିଛ? ସବୁ ପଢ଼ିଛୁ। ପଚରାବି? କାଣା କହ? ପ୍ରଧାନମନ୍ତ୍ରୀ ଆମର କିଏ? ନରେନ୍ଦ୍ର ମୋଦି। ନରେନ୍ଦ୍ର ମୋଦି। ଏକ ନମ୍ବର। ଆଉ ମୁଖ୍ୟମନ୍ତ୍ରୀ କିଏ? ନବୀନ ପଟ୍ଟନାୟକ। ବଢ଼ିଆ। ଦେଖଲ, ତମେ ଏତ୍କି ହେଲେ ଜାନିଛ? ଇହାଟା ତ ନା ମନେ ପଡୁଛି, ଆମର ତ ଅଲଗାଟା ପଚରାଲି। ନା ପଚରା। ନା ପଚରାଲି। ମହାତ୍ମା ଗାନ୍ଧୀ କେବେ ଜନ୍ମ? କହିଦେବି। ହଁ, ମହାତ୍ମା ଗାନ୍ଧୀ କେବେ ଜନ୍ମିଥିଲେ କହ? ଖାଡ଼ା ହେଇକରି। ଖାଡ଼ା ହେଇକରି କହ। ହେ ଜନ୍ମିଥିଲା ବେଲେ ମୁଇଁ ନି ଜନ୍ମିତେ ନ, ମାନେ କେନ୍ ଜାନି? ଏକ ନମ୍ବର, ବଢ଼ିଆ ଜିନିଷ ବେଟା, ମାରି ଦେବେ ତ ନି। ମହାତ୍ମା ଗାନ୍ଧୀ କେବେ ଜନ୍ମିଥିଲେ ସେଟା ତ ନି ଜାନି। ତମେ ମାନେ କାଣା ବନବ? ତମେ ମନୁଷ ବନବ କି କାଣା ପଶୁ ବନବ? ହେଁ? ମୁଇଁ ତ ମନୁଷ ହେବି। ମନୁଷ ବନବ। ଛେଲଚୁରୁଆ ବନୁଛେ, ଛେଲଚୁରୁଆ ମାରି ଦେବେ ତ ନି। ଡେଲି ଡେଲି ପଢ଼ି ଆସବ, ଜାନଲ? ହଁ। ଆଜନୁ ତମକେ ଖୁଜି କରି ଆନି କରି ଯିବାର କେ ନି ପଡ଼େ। ହଁ। ଯେନ୍ତା ତମେ ଇଥରକେ ଆସବ, ହଁ, ଆରୁ ପଢ଼ବ। ହଁ, ଆଜ୍ଞା। ସରକାର ତମକେ ଖାଇ ପିଇ କେ ଦଉଛେ, ବହି ପତର ଦଉଛେ, ପିନ୍ଧବାର୍ ଲାଗି କପଡ଼ା ଫେର୍ ଦଉଛେ, ଆଉ ତମକେ ନି ପିଟବାର୍ ଲାଗି ଫେରି କହୁଛେ। ତମକେ ଏତେ ସବୁ ସୁବିଧା କରିଦେଲା ବାଦ୍ ତମେ ପଢ଼ି ନି ଆସବ ବୋଇଲେ ତମର ଗଲତି ହେ କି କାହାର ଗଲତି ହେ? ହେଁ? ତମେ ମନୁଷ ବନବ ବୋଲିକରି ସରକାର ତମକେ ଏତେ ଏତେ ସୁବିଧା କରିଦେଲା। ତମେ କାଣା କାଣା ଖାଇବେ? ମାନେ କାଣା କରିକି ଆସ ଏଠାନକେ? ହାଁ? କହିବି? କହେବି, ନି ପିଟବେ ନା? ଠିକ୍ ଅଛେ, ନି ପିଟେ, କାଣା କହ। ଆଜ୍ଞା, ସେ ଅଣ୍ଡା ବାର୍ଟା କେଭେ ଆଏ ଯେ ଟିକେ ପଚରାବ ଆର୍ ଟିକେ। ବେଟା ସୁଖାନ, ହେଟା ତୁଇ ହେଟା ହିଁ ଜାନିଛୁ। ଅଣ୍ଡା ବାର୍ଟା କେଭେ ଆଏ? ଖାଲି ଖାଇ ମରୁଥା, ବୁଝଲୁ? ଆର୍ ପାଠଟା କେ ନି ଢୁକା ତୋର୍ ମୁଡ଼େ। ପାଠ ପଢ଼ି ଅଛି ବେଟା। ତମର ମାନଙ୍କର ଲାଗି ନି ସରକାର ଫିର ବଦନାମ ହେଇଗଲାନ, ବୁଝଲ? ପାଠ ଚୋର କରାଯାଇତେ। ପାଠ ପଢ଼ି ଆସବାର ନି, ଲକଡାଉନ ଖୋଲା ହେଲାନ, ଆର୍ ତମକେ ଘରକେ ଯିବାର୍କେ ପଡୁଛେ। କାଲନୁ ତମେ ପଢ଼ିକେ ଆସବ କି ନି ଆସ କହ, ଭଲ କରି କହ। ତୁଇ ଆଇଲେ ମୁଇଁ ଆଜ୍ଞା, ତୁଇ ନି ଆଇଲେ ନି ଆସେ। ତୋର କାନ ଗରାକେ ମୁରକୁଟି ଦେଇ, ବୁଝଲୁ? ତୋର ଘରକେ ଯିବାର୍କେ ନି ପଡ଼ବାର କଥା କି ତୋର ଘରକେ ଯିବାର୍କେ ନି ପଡ଼ବାର କଥା କି ବାହାରେ ଫିର ଦେଖବାର୍କେ ନି ପଡ଼ବାର କଥା। ସ୍କୁଲକେ ଆସବ ତମେ ଆଉ ପାଠ ଦି ପଦ ପଢ଼ବ, ବୁଝଲ? ହେଲେ ଯାଇକରି ମୁନୁଷ ବନବ। ନାଇଁ ହେଲେ ସେ ଡୁଲାମଣିକେ ଜାଣିଛୁ? ସେ ବେଟା ସେ କଟା କେ ଜାନି। କେନ, କେନ ବୋଲେ କେନ? କଟା କେ ଗୋ, ଏନ୍ତା ନି ଜାନି। ବେଲଚା ମାରସି। ସେ ବେଟା ପାଠ ଚୋରଟେ ଥିଲା, ତମର ମନକର ଲେଖା, ଜାନଲ ତ? ଏଖନ ବଡ଼ ହେଲାନ, ଲେକିନ ସେ ବେଟା ବେଲଚା ମରା କାମ କରୁଛେ। ତାର ସାଙ୍ଗେ ସାଙ୍ଗେ ଆଉ ଦୁଇ ଚାରଟା ଯେନ୍ ଥିଲେ, ସେମାନେ ଯାଇକରି ଇଞ୍ଜିନିୟର କି କିଏ କଲେକ୍ଟର କି କିଏ ଡାକ୍ତର ବନି ଗଲାନ। ଆର୍ ସେ ବେଟା ଏଖନକା ବେଲଚା ମାରୁଛେ ତମର ମନକର ଲେଖେ, ବୁଝଲ? ତମର ମନକର ଲେଖେ ସେ ପାଠ ଚୋର ଗୁଟେ ଥିଲା ଯେ ଏଖନେ ହେନ୍ତା କାମ ମାନେ କରୁଛେ। ସେମାନେ ଦେଖ, କିଏ ଗୁଟେ ପୁଲିସ ବନବା ଆର୍ କିଏ ଗୁଟେ ଇଞ୍ଜିନିୟର ବନବା। ତମେ ମାନେ ଏଥରେ ହେନ୍ତା କିଏ ଗୁଟେ କଲେକ୍ଟର କି କିଏ ଗୁଟେ ଇଞ୍ଜିନିୟର ହେନ୍ତା ବନବ, ବୁଝଲ? ଆର୍ ପାଠ ଚୋର ବନିକରି ତମେ ହେନ୍ତା ବେଲଚା ମରା କାମ କି କାହାର ସେ ଖେତ ଢୁଡ଼ାର କାମ ହେନ୍ତା ନି କରବ, ମୁନୁଷ ବନବ ବୋ, ବୁଝଲ? ଆଜ୍ଞା। କାଲନୁ ତମେ ପଢ଼ି ଆସବ। ହଁ। କି ନି ଆସ? ଆଇମୁ ଆଜ୍ଞା। ମୁନୁଷ ବନବ, ମୁନୁଷ ବନ, ବୁଝଲ? ଆଜ୍ଞା, ସେ ଫଟୋଟା ଦେଇ ଦେଇଥିତେ ବୋ। ଫଟୋ, ଫଟୋ। ନାଇଁ, ନାଇଁ, ଆଜ୍ଞା।